ହାଇ-ଫାଇ କ୍ୱାଲିଟିର ଦେଖଉଛୁ। ମାର୍କେଟରେ ଛାଇଛେ ଏଇଟା ପୁରା। ଇତାର ମାର୍କେଟ ନାଇଁ ଦବି। ଇଟା ତ ଆଗୁ 8000, 8500 ନାଇଁ ଦେଲେ ଇ ଡିଜାଇନଟା ନାଇଁ ମିଲୁଥାଏ ନାଇଁ? ଏଇଟା ପୁରା ବହୁତ ଫାଇନ ସୂତା ପୁରା। ତାର ଡିମାଣ୍ଡ ବହୁତ ଅଛି। ଦୁଲହନ ସପ୍ଟା ଅର୍ଡର ବି କରି ପକ ଅନଲାଇନ। ନାହେଲେ ସବୁ ନାହେଲେ ଷ୍ଟକ୍ ଆଉଟ ହେଇଯାଉଛି। ଲୋ ପ୍ରାଇସରେ ପୁରା ବେଷ୍ଟ କଲେକ୍ସନ ଏଇଟା ଆସିଯାଇଛି। ପାର୍ସଲରେ ବେଶୀ ଯାଏସି ଏଇଟା। ଏଇଟା ନାକି ବିହା ଗୁରା ଲାଗି ବ୍ୟବହାର ଦେବାର ଲାଗି ବହୁତ ଏକ ନମ୍ବର ଅଛି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ଦେଖୁନ୍ ରବି ହ୍ୟାଣ୍ଡଲୁମ୍‌କେ। ଆଜି ବହୁତ ସାରା କଲେକ୍ସନ ଆସି ଯାଇଛେ। ଇନୁ ଦେଖୁନ୍, ଇନୁ ବି ବହୁତ ସାରା କଲେକ୍ସନ ଲଗା ବି ହେଇଛେ ଦେଖୁନ୍, ଆଉ ଇଟା ବି ବହୁତ ସାରା କଲେକ୍ସନ ଅଛେ। ନମସ୍କାର, ମୁଇଁ ରବି ହ୍ୟାଣ୍ଡଲୁମ୍‌ନୁ କହୁଛେଁ। ଆମର୍ ଆଡ୍ରେସଟା ହେଲା ସମ୍ବଲପୁରର ବଡ଼ବଜାର ଛକ, କୁଷ୍ଟାପଡ଼ା ସମଲେଶ୍ୱରୀ ମନ୍ଦିର ପାଖେ ବଡ଼ବଜାର ଛକ ଅଛେ, ଆଉ ଦୁର୍ଗା ମନ୍ଦିର ସାମ୍ନା ଆମର ଗଲିଟା କୁଷ୍ଟାପଡ଼ା। ମୋର୍ ମୋବାଇଲ ନମ୍ବର ହେଲା 8144868818। ସ୍କ୍ରିନରେ ଯେନ୍ ଶୋ ହଉଛେ ନା? ହଁ। ଆଜି ଆମେ କେନ୍ ଟାଇପର କଲେକ୍ସନ ଦେଖମା? ଆଜି ଆମେ ନାଇକେ କମ୍ ରେଞ୍ଜନୁ ଷ୍ଟାର୍ଟ କର୍ମା। କମ୍ ରେଞ୍ଜନୁ ନେଇକରି, ମିଡିୟମ ରେଞ୍ଜନୁ ନେଇକରି ପୁରା ହାଇ ରେଞ୍ଜ ତକ୍, ତାପରେ ନାଇକେ ଲାଷ୍ଟ ଏଣ୍ଡିଂରେ ଇଟା ସେ ପାଟ ମାନେ ବି ଦେଖାମା। ମିକ୍ସ ପାଟ, ଅରିଜିନାଲ ପାଟ ବି। ସବୁ ଟିକେ ଟିକେ ଦେଖିଦେମା ନାଇଁ କେଁ? ଇଟା ନାଇକେ 1200ର ଦେଖ। ଧଡ଼ି ସପ୍ଟାରେ। ହଁ, ଆଉ ଧଡ଼ି ସପ୍ଟାରେ। ଇଟା ହଉଛି ଫୁଲ ବଡି। ଆଞ୍ଚଲଟା ଆସିଯିବା। ମାତ୍ର 1200 ଟଙ୍କାରେ। ମାତ୍ର 1200 ଟଙ୍କାରେ। ଦେଖୁନ୍, ଇଟା ବିହାଘରିଆ ଲାଗି ନା? ଇଟା କଲର ଅପସନରେ। ଇଟା ସବୁ ନାଇଁ କଲର ଅପସନ ମାନେ ଆସିଯିବା। ସେମ୍ 1200। ଯେନ୍ଟା ଇଟା ସେମ୍ ପୁରା 1200। ସବୁ କଲର ଅପସନ ଆସିଯାଉଛେ, ମଝିରେ ଗୁଟେ ଗୁଟେ ବୁଟି ପଡିଛେ। ଇଟା ଗୁଟେ ଆସିଗଲା। ବଡିଟା ପିଲେ ନାଇଁ କହ ତ, ଆଉ ଇଟା ଦୁଇତରା ସପ୍ଟା ଡିଜାଇନ। ସପ୍ଟା ଡିଜାଇନ ଅଛେ। ଇଟା ଗୁଟେ ଦେଖୁନ୍, ଇଟା ଅଛି ବ୍ରାଉନ କଲରରେ ବ୍ଲାକର କମ୍ବିନେସନ, 1200 ଟଙ୍କା। ଇଟା ଗୁଟେ ଦେଖୁନ୍, ଇଟା ୟୁପି ସ୍କୁଲର ମ୍ୟାଡମ ମାନଙ୍କର ଲାଗି ବି ବଢିଆ ଅଛି ନାଇଁ କେଁ? ଇଟା ଇଟା ଗୁଟେ ଇ ଶାଢୀ ନାଇଁ କେଁ, ଅର୍ଡର ମାନେ କରୁଛନ୍ ଏନ୍ତା ହିଁ ୟୁପି ସ୍କୁଲର ମ୍ୟାଡମ ମାନେ। ଇଟା ଲାଇଟ କଲରରେ ପୂଜା ପାଠ ଲାଗି ବି ହେବା। ଇଟା ସବୁ 1200 ଟଙ୍କାରେ ଆସି ଯାଉଛେ। ସବୁ 1200 ଲେଖା। ଦେଖୁନ୍, ଯେନ୍ଟା ନେବେ 1200 ଟଙ୍କାରେ, କଲର ଅପସନ କେତେ ସାରା ଅଛେ ଦେଖୁନ୍। ଯାହାକେ ଯେନ୍ଟା ଭଲ ଲାଗୁଛେ ଟିକେ ଜଲଦି ଜଲଦି ଖାଲି ବୁକିଂ କର। ୟୁପି ସ୍କୁଲ ଲାଗି ବି ଅଛେ, ଆହୁରି ବି ବାହାରବା କଲେକ୍ସନ ମାନେ। ତାର ବାଦ ଇଟା ଗୁଟେ ଅଛେ ପ୍ୟାରଟ ଗ୍ରୀନରେ, ପ୍ୟାରଟ ଗ୍ରୀନରେ ବ୍ଲାକର କମ୍ବିନେସନ। ଇଟା ବି 1200। ଇଟା 1200। ତାପରେ ଆହୁରି ବି ଦେଖଉଛେ ଗୁଟେ 1200ର ମଡେଲଟେ। ଇଟା ଗୁଟେ ଦେଖୁନ୍, ଇଟା ଅଛେ ଥାନ ଉପରେ। ହଁ, ଇଟା ଥାନ ଉପରେ। ଇଟା ଅଛେ କୁମ୍ଭ ଡିଜାଇନରେ ନା? ଇତାର ମୁଇଁ ଗୁଟେ ଖୁଲିକରି ଦେଖେଇ ଦଉଛେ, ଆଞ୍ଚଲଟା ବି କେନ୍ତା ଆସୁଛେ। ଆଞ୍ଚଲଟା ଅଛେ ଚକ୍ର ଡିଜାଇନରେ। ଆଉ ଇଟା ହଉଛେ ଫୁଲ ବଡି, ସାଇନିଂ ବି ଆସୁଛେ। ହଁ, ସାଇନିଂ ବି ଅଛେ, କପଡ଼ା ବି ଭଲ ଆସବା, ଲମ୍ବା ଚଉଡ଼ା ବି ଆସବା। ଏଇଟା 1200 ଟଙ୍କା। ସେମ୍। ହଁ, ସେମ୍ 1200। ଏଇଟା ତାର କଲର ଅପସନରେ ଆସି ଯାଉଛି। ଏଇଟା କଲର ଅପସନ ମାନେ ଆସିଯିବା। ଏଇଟା ଅଛି ବ୍ଲାକ୍ କଲର ଆଉ ଅଛି ସିମେଣ୍ଟ କଲରରେ। ଏଇଟା ଗୋଟେ ଅଛି ୟେଲୋ କଲର ଉପରେ। ଏଇଟା ପୁରା ପାଟ ଭଳିଆ ସାଇନ୍ ଆଉଛି ନାଇଁ କି? ପୁରାପୁରି ପାଟ ଭଳିଆ ଏଇଟା ଆସବା ସାଇନିଂଟା। ଆଉ ଡବଲ ଗ୍ଲେଜିଂ କାମ ହେଇଛେ। ଏ 1200 ଟଙ୍କାରେ ଯେନ୍ଟା ନେବେ। ଏଇଟା ଗୋଟେ ଦେଖୁନ୍, ଏଇଟା ବି 1200 ଟଙ୍କାରେ ଆପଣଙ୍କୁ ମିଲିଯିବା। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଇତାର ପ୍ରାଇସଟା? 1200 ସବୁ। ସେମ୍ 1200। 1500 ଟଙ୍କା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ହଉଛି ଗ୍ରୀନ କଲରରେ ବ୍ଲାକର କମ୍ବିନେସନ, 1200 ଟଙ୍କା। ଏଇଟା ଗୋଟେ ଦେଖୁନ୍, 1500 ଟଙ୍କାରେ ଆସବା ଦେଖୁନ୍। ଏଇଟା 1500। ବର୍ଡର ହେଇକରି। ଇତାର କାମ ବି ଲମ୍ବା ଚଉଡ଼ା ପୁରା ଭଲ ଆସବା, ସୂତା ବି ପୁରା ଫାଇନ ଆସବା। ଏଇଟା ହଉଛି ଫୁଲ ବଡିଟା, ଏଇଟା ଆଞ୍ଚଲଟା ତାର। ଆଞ୍ଚଲଟା ଏଇଟା ଆସବା। ଆଉ ତାର ପ୍ରାଇସଟା? 1500। ସେମ୍ 1500। ମାତ୍ର 1500। 1500ରେ। ହୋଲସେଲ ପ୍ରାଇସ୍ ସବୁ। ଆଉ ଏଇଟା ହଉଛି ତାର ଫୁଲ ବଡିଟା, 1500 ଟଙ୍କାରେ ଆପଣଙ୍କୁ ମିଲି ଯାଉଛି। ବ୍ଲୁରେ ଦେଖିଲେ, ଏଇଟା ନାକି ଗ୍ରୀନ କଲରରେ ଆସିଯିବା। ଏଇଟା ଗୋଟେ ଲାଇଟ କଲରରେ ଆସବା। ପୂଜା ପାଠ ଲାଗି ନାଇଁ? ହଁ, ପୂଜା ପାଠ ଲାଗି। ଅରେଞ୍ଜ କଲର ଆଞ୍ଚଲ ବଡି। ହଁ। ଏଇଟା ୟେଲୋ କଲରରେ ଆସବା। ଏଇଟା ସବୁ ସେମ୍ ପ୍ରାଇସ୍। ପାଞ୍ଚଟା କଲର ଆସି ଯାଉଛେ। ଯାହାକେ ଯେନ୍ଟା ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍। ତାର ବାଦ ଆସିଗଲା ଏଇଟା। ତାପରେ ଦେଖୁନ୍ ଏଇଟା। ମାଛ ବର୍ଡରରେ। ହଁ, ମାଛ ବର୍ଡର, ବ୍ଲାଉଜ ପିସ୍ ବି ଆସବା। ଏଇଟା ନାକି 1400 ଟଙ୍କାରେ ଆସିଯିବା। 1400। ମାତ୍ର 1400। ଆଉ ତାର କଲର ଅପସନ ବି ମିଲି ଯାସି ନା? ହଁ, କଲର ଅପସନ ବି ଦେଖେଇ ଦଉଛେ। ଦେଖ। ସେଟା ଥିଲା ମେରୁନ କଲର, ଏଇଟା କଫି କଲର, ଏଇଟା ଗୋଟେ ଗ୍ରୀନ କଲରରେ ଆସିଗଲା ଦେଖୁନ୍। ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ସବୁଥିରେ ବ୍ଲାଉଜ ପିସ୍ ଆସବା। ଏଇଟା ଗୋଟେ ଏଟା ନାକି ଚାରିଟା କଲର ହିଁ ଆସୁଛେ। ରଷ୍ଟ କଲରରେ। ଚାରିଟା କଲର ଆସି ଯାଉଛେ ଏଇଟା। ଆଉ ତାପରେ ନାଇକେ ଦେଖୁନ୍, 1100ରେ ମୁଇଁ ଦେଖେଇ ଦଉଛେ। 1100ରେ? 1100ରେ। ଦେଖୁନ୍, ଲୋ ପ୍ରାଇସରେ ବି କେତେ ସୁନ୍ଦର ସୁନ୍ଦର ଡିଜାଇନ ଆସୁଛେ ଦେଖୁନ୍। ଏଇଟା ବି ଲମ୍ବା ଚଉଡ଼ା ସବୁ ଆସବା। ସବୁ ପୁରା 12 ହାତ ରହୁଛେ। ଏଇଟା ଗୋଟେ ନୂଆ କଲରଟେ ଆସିଛି, ଗ୍ରେ କଲରରେ। ଗ୍ରେ କଲରରେ। ଏଇଟା ସବୁ 1100। ସବୁ 1100। ମେହେନ୍ଦି colour, grey colour, purple colour. ଇଟା ଆସିଗଲା ଦେଖୁନ୍, ଇଟା ୟେଲୋ କଲରରେ ଦେଖୁନ୍। ୟେଲୋ କଲରରେ। ଗୋଲ୍ଡେନ ୟେଲୋରେ ଅଛେ। ଇଟା ଗୋଟେ ମେରୁନ ଉପରେ ଆସବା। ମେରୁନ ଉପରେ। ଇତାର ପ୍ରାଇସଟା 1100 ଟଙ୍କା। ତାର ବାଦ ଆମେ ଦେଖିଦେମା, ଇଟା ଗୋଟେ କଲେକ୍ସନ ଦେଖୁନ୍। ଦେଖୁନ୍ ଇଟା। ଇଟା ସେ ହାଫ ହାଫ ମିତାଲ ଅଛେ ନା? ହଁ, ହାଫ ହାଫ ଲେଖେ। ଇଟା ବି ଲମ୍ବା ଚଉଡ଼ା, ତାପରେ ଫାଇନ ସୂତା କାମ ଅଛେ। ଆଉ ବର୍ଡର ବାଲା ଡିଜାଇନ ଅଛେ। ବର୍ଡର ବାଲା। ଇଟା ହଉଛେ ଆଉ ବର୍ଡର ବି ବହୁତ ସାଇନିଂ କାମ ଅଛେ ଦେଖୁନ୍। ଆଁଚଲ ବି ପୁରା ବଡ ଆଁଚଲ ଆସବା। ସେ ସବଟା ଡିଜାଇନ ଦଉଛେ। ହଁ। ଆଉ ଇଟା ହଉଛେ ଫୁଲ ବଡିଟା। ହଁ, ଇଟା ନାଇକେ 3000 ଟଙ୍କାରେ ଆସିଯିବା। 3000 ଟଙ୍କାରେ। ମାତ୍ର 3000। ପର୍ପଲରେ ବ୍ଲାକର କମ୍ବିନେସନ ଅଛେ 3000 ଟଙ୍କାରେ। କଲର ୟେଲୋରେ ମେରୁନ। କେତେଟା ଆସବା ମୁଇଁ ଦେଖେଇ ଦଉଛେଁ। ଦୁଇଟା ହେଲା, ଇଟା ନାଇକେ 3 ନମ୍ବର। ଦେଖୁନ୍, କଲର ଅପସନ ମାନେ ସବୁ ଶାଢ଼ୀର ମିଲି ଯାଉଛେ। ଆଉ ଇଟା ହଉଛେ ପ୍ୟାରଟ ଗ୍ରୀନରେ। ଇଟା ଚାରଟା, ତାପରେ ଇଟା ନାଇକେ ରେଡ ଉପରେ। ପାଞ୍ଚଟା କଲର ଆସି ଯାଉଛେ। ପାଞ୍ଚଟା କଲର ଆସି ଯାଉଛେ। ଆଉ ପ୍ରାଇସଟା ଇଟା? ଆଉ 3000 ଟଙ୍କା। 3000 ଟଙ୍କାରେ ଆସିଯିବା। ଇଟା ଗୋଟେ ଦେଖୁନ୍, ପେପର ମଡେଲରେ। ଇଟା ହାଫ ହାଫରେ ଅଛି ନା? ହାଫ ହାଫରେ। 1800 ଟଙ୍କା ଇଟା। 1800। ଦେଖୁନ୍, ଇତାର ବି କଲର ଅପସନ ମାନେ ସବୁ ମିଲି ଯାଉଛେ। କଲର ଅପସନ ମାନେ ବହୁତଟେ କଲର ଆସବା ଇଟା। ଦେଖୁନ୍, ଇଟା ବ୍ୟବହାର ଦେବା ଲାଗି ବଢିଆ ଅଛେ ନାଇଁ? ହଁ। ବିହାଘରରେ। ଇଟା ନାଇକେ ବିହାଘରିଆ ଲାଗି ବ୍ୟବହାର ଦେବା ଲାଗି ବହୁତ ଏକ ନମ୍ବର ଅଛେ। ଆଉ ସେ ଇଟା ନାଇକେ ମାଣବସା ଗୁରୁବାର କରବାର ଲାଗି ବେଲେ ବି ତ ବହୁତଟେ ବିକ୍ରି ହେଇଛେ ଇଟା। ହଁ। ଫିର ବି ଆମେ ଷ୍ଟକରେ ରଖିଛୁ, ଯେ ଚାହିଁବେ ବେଲେ ନେଇ ବି ପାରବେ। ତାର ବାଦ ଆମେ ଦେଖିଦେମା, ଇଟା ଗୋଟେ ଦେଖୁନ୍, ହେଇ କଲର ଅପସନରେ ସେମ୍ ଡିଜାଇନ ଉପରେ କେତେ ସାରା କଲର ଅପସନ। ବହୁତଟେ ଆସି। ଆଉ 12ଟା 15ଟା କଲର ଆସି। ଇତାର। ଆଉ ଯେତେ ପିସ୍ କହିଲେ ବି ମିଲିଯିବା। ସବୁଟା ତ ଦେଖେଇ ନାଇଁ ପାରୁ। ଯେତେ ହେବା ଟିକେ ଟିକେ ସବୁ ଦେଖିଦେମା ନାଇକେ? ହଁ, ହଁ, ସବୁ ଟିକେ ଟିକେ ଦେଖେଇଦେମା। ଆଉ ପ୍ରାଇସ୍ ସବୁଥିର ସେମ୍ ରହୁଛି ଏଇଟା? ହଁ, ସେମ୍। ଏଇଟା ସେ କମ୍ପ୍ୟୁଟର ଡିଜାଇନ କହେସନ୍। ବକ୍ସ ପ୍ୟାଟର୍ନ ଉପରେ। ଏଇଟା ବକ୍ସ ପ୍ୟାଟର୍ନ ଉପରେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା ଖାଲି। ଏଇଟା ହଉଛି ଆଞ୍ଚଲଟା, ଦେଖୁନ୍। ଏକଦମ ପୁରା ବଡ ଆଞ୍ଚଲ ଆସବା। ଲମ୍ବା ଚଉଡ଼ା ବି ଆସବା, ଆଉ ସୂତା ବି ଫାଇନ ଆସବା। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ କାଣା ରହୁଛି? ଏଇଟା 2000 ଟଙ୍କା ଆସବା। 2000 ଟଙ୍କାରେ ବକ୍ସ ପ୍ୟାଟର୍ନରେ ଦେଖୁନ୍। ଏଇଟା ଗୋଟେ। ଏତାର ବି ଦେଖୁନ୍ କଲର ଅପସନ ମାନେ। ଅରେଞ୍ଜ କଲର ଉପରେ। ଏଇଟା ଅଛି ଗ୍ରୀନ କଲରରେ। ଗ୍ରୀନ କଲର ଆସିଯିବା। ଗ୍ରୀନରେ ବ୍ଲାକର କମ୍ବିନେସନ। 2000 ଟଙ୍କା। 2000 ଟଙ୍କା। ତାପରେ ଗ୍ରେ କଲରରେ ଆସବା। ଗ୍ରେ କଲର ତ ବହୁତ ଭଲ ଲାଗବା। ହଁ, ଏଇଟା ବି 2000 ଟଙ୍କା ନା? ଏଇଟା ପର୍ପଲ କଲର। ପର୍ପଲ କଲରରେ ଆସି ଯାଉଛି। ଦେଖୁନ୍, 2000 ଟଙ୍କାରେ ଆସିଯିବା। ତାପରେ ଆମେ ଏଇଟା ନାଇକେ ସେ ମଜୁର ଡିଜାଇନଟା ଦେଖେଇ ଦଉଛେ। ଏଇଟା ବି ବହୁତ ଲୋକ ପସନ୍ଦ କରସନ୍ ନା? ଏଇଟା ବି ବହୁତ ବିକ୍ରି ଅଛି ଏଟାର। ବହୁତ ସେଲ୍ ବି ହେସି। ଆଉ ପାର୍ସଲରେ ବେଶୀ ଯାଏସି ଏଇଟା। ହଁ, କମ ପ୍ରାଇସ୍ ହେ ବୋଲି। କମ ପ୍ରାଇସ୍ ହେ। ଲମ୍ବା ଚଉଡ଼ା ଭଲ ଆସି। 2100 ଟଙ୍କା ଖାଲି ମାତ୍ର ଏଇଟା। 2100 ଟଙ୍କାରେ। ହଁ, 2100 ଟଙ୍କା। ଦେଖୁନ୍, ମାତ୍ର 2100 ଟଙ୍କାରେ ଏଇଟା ଆସିଯାଉଛି, ହାଫ ହାଫ ଟାଇପରେ ଆସି ଯାଏସି ଏଇଟା। ଆଉ ତାର ବି କଲର ଅପସନ ଟିକେ ଦେଖିଦେମା ଖାଲି। ଏଇଟା ଅରେଞ୍ଜରେ ବ୍ଲାକର କମ୍ବିନେସନ, ଏଇଟା ଥିଲା ପର୍ପଲରେ ବ୍ଲାକ, ଆଉ ଏଇଟା ଏଇଟା ୟେଲୋରେ ବ୍ଲାକ। ୟେଲୋରେ ବ୍ଲାକ କଲର କମ୍ବିନେସନ ଦେଖୁନ୍। ସେମ୍ ଏଇଟା 2100 ଟଙ୍କା। ସବୁ 2100। ଏଇଟା ଗୋଟେ ବି ଆସିଗଲା ଗ୍ରୀନରେ ବ୍ଲାକର କମ୍ବିନେସନ, 2100 ଟଙ୍କାରେ ଆସିଯାଉଛେ। ଏଇଟା ଏଇଟା ଗୋଟେ ହଟକେ କଲରଟେ ଅଛେ ଦେଖୁନ୍। ଏଇଟା ବି ଏତାର ବି କଲର ମାନେ ମିଲିଯିବା, ବହୁତଟେ କଲର ଆସୁଛେ ଏତା। ସବୁଥିରେ କଲର ଅପସନ ଦେଖୁନ୍ କେତେ ସାରା। ଗ୍ରେ କଲର ବି ଅଛେ ଆମର ପାଖେ। ଖାଲି ତଲର ଡିଜାଇନଟା ଟିକେ କେନ୍ଥିରେ ମୟୂର ଅଛେ ତ କେନ୍ଥିରେ ହାତୀ ଅଛେ ଦେଖୁନ୍। ହଁ, ଆରେ ଗୁଟେ ଯୁଡେ କଲର। ଏଟା ରେଡ କଲରରେ ବ୍ଲାକର କମ୍ବିନେସନ। ଏଟା ଟିକେ ଡିପ୍ କଲରରେ ଥିଲା। ରାମା ଗ୍ରୀନରେ ବି ଅଛେ। ରାମା ଗ୍ରୀନରେ ବ୍ଲାକର କମ୍ବିନେସନ ଅଛେ। ତାପରେ କମ ରେଞ୍ଜରେ ଦେଖେଇ ଦଉଛେ ବିହା କରିବାର ଲାଗି। ଦେଖୁନ୍। ଏଟା ଆସିଗଲା। 700 ଟଙ୍କାରେ ଆସବା। 700 ଟଙ୍କାରେ। 700 ଟଙ୍କାରେ। ଇତାର ବି କଲର ଅପସନ ମାନେ ମିଲି ଯାସି ନା? ଇତାର ବି କଲର ଅପସନ ଆସିଯିବା, ଚାର ପାଞ୍ଚଟା କଲର। ଏଟା ଗୋଟେ ବି ଆସି ଯାଉଛେ। ଏଟା ମଝିରେ ଗୋଟେ ଗୋଟେ ଏମ୍ବ୍ରଏଡରୀ ୱାର୍କ ହେଇଛେ। ଏମ୍ବ୍ରଏଡରୀ ୱାର୍କ କାମ ହେଇଛେ। ଆଉ ଇତାର ପ୍ରାଇସ୍ ମାନେ କାଣା କାଣା ରହୁଛେ ଏଟା? 700 ଟଙ୍କା ଖାଲି। ସେମ୍ 700 ଟଙ୍କାରେ। ସେମ୍ 700 ଟଙ୍କା। ଯେନ୍ଟା ନେବେ 700 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଦେଖୁନ୍, ଏଟା ଗୋଟେ ବି 700 ଟଙ୍କା। ତାର ବାଦ ଦେଖମା, ଏଟା ଗୋଟେ ଆସିଗଲା। ଇତାର ପ୍ରାଇସଟା? 700 ଟଙ୍କା ସବୁ। ସେମ୍ 700 ଟଙ୍କାରେ। ଆଉ ଗୋଟେ ବି ଦେଖଉଛେ 1000 ଟଙ୍କାରେ ଦେଖୁନ୍। ଏଟା ଗୋଟେ ଆସିଗଲା। ମାନେ କପଡ଼ା କ୍ୱାଲିଟି ବି ଭଲ ଆସବା। ଫୁଲ ବଡିରେ ଏମ୍ବ୍ରଏଡରୀ ୱାର୍କ ହେଇଛେ ନା? ଫୁଲ ପୁରା ବଡି ସାରା ୱାର୍କ କାମ ହେଇଛେ। ଆଉ ତାର 1000 ଟଙ୍କା। ପ୍ରାଇସଟା ହଉଛେ 1000 ଟଙ୍କା। ଆଉ ଏଟା ତାର କଲର ଏଟା ବି ଚାର ପାଞ୍ଚଟା କଲର ଆସବା। ଏଟା କଲର ଅପସନରେ ଆସି ଯାଉଛେ। ସେମ୍ 1000 ଟଙ୍କାରେ। ପୁରା ସେମ୍ 1000 ଟଙ୍କା। ଏଟା ଚାରଟା କଲର ଆସୁଛେ। ଦେଖୁନ୍, ଚାରଟା କଲରରେ ଆପଣମାନଙ୍କୁ ଏଟା ମିଲି ଯାଉଛେ। ଆଚ୍ଛା, ନା ଟିକେ ଉଞ୍ଚା ରେଟ୍ ଦେଖେଇଦେମି ମୁଇଁ। ହଁ। ଏଟା ଗୋଟେ ଦେଖୁନ୍, ଏଟା ଆସିଗଲା ବର୍ଡର ବାଲା ଡିଜାଇନ ଉପରେ। ଏଟା ସେ ବର୍ଡର ବାଲା ଡିଜାଇନ। ମାତ୍ର ଖାଲି 2800 ଟଙ୍କାରେ ଆସବା। 2800 ଟଙ୍କାରେ? 2800। ଦେଖୁନ୍, 2800 ଟଙ୍କାରେ ଏଟା ମିଲି ଯାଉଛେ। ମାନେ ଏଟା ପିଙ୍କ ବ୍ଲୁ ଉପରେ ହେଲା, ଏଟା ନାକି ମେରୁନ ଆଉ ଆଉ ଡାର୍କ ବ୍ଲୁ। ତାପରେ ଇଟା ଗୁଟେ। ପ୍ରାଇସ୍ ସବୁଥିରେ ସେମ୍ ରହୁଛି ବାକି? ହଁ, ପ୍ରାଇସ୍ ସେମ୍ ରହୁଛି। ହଁ। ଇଟା ବି 2800 ଟଙ୍କାରେ ଆସିଯିବା। ଇଟା ଗୋଟେ। ତାପରେ ଲାଇଟ୍ କଲର ବି ଦେଖୁନ୍। ଲାଇଟ୍ କଲର ଉପରେ। 2800 ଟଙ୍କାରେ ଆସିଯିବା। 2800 ଟଙ୍କାରେ ଆସିଯାଉଛି। ଇଟା ଗୋଟେ ଆସିଗଲା ରାମା ଗ୍ରୀନ ବ୍ଲୁ କଲର କମ୍ବିନେସନ। ଇଟା ବି 2800। ଟଙ୍କାରେ ଆସିବ। ଇଟା ଗୋଟେ ଆସିଗଲା ଦେଖୁନ୍, ପିଙ୍କ ଆଉ ବ୍ଲୁ କଲର କମ୍ବିନେସନ। ଇଟା ବି 2800 ଟଙ୍କାରେ ଆସିଯିବା। 2800 ଟଙ୍କାରେ ଆସିଯାଉଛି। ଆଉ ଗୋଟେ ଦେଖୁନ୍, ରାମା ଗ୍ରୀନ ଉପରେ। ଏଟା? 2800। ସେମ୍ 2800 ରେ? ସେମ୍ 2800। ଯେନ୍ଟା ନେବେ 2800। ଏଟା ଗୋଟେ ଲାଇଟ୍ କଲର ଉପରେ ଦେଖୁନ୍। ଏଛେନ୍ ଆମେ ଟିକେ ଉଁଚା ରେଟ୍ ରେ ଦେଖାମୁ ଟିକେ ଜଷ୍ଟ। ଏଟା ଧୀରେ ଧୀରେ ଉଁଚା ଉଁଚା ରେଟ୍ ସବୁ ଦେଖତେ ଯିମା। ଏଟା ରାମା ଗ୍ରୀନ ବ୍ଲୁ ସାଙ୍ଗେ 3000 ଟଙ୍କାରେ ଆସିଯିବା। 3000 ଟଙ୍କାରେ। ଯାହାକେ ଯେନ୍ଟା ଭଲ ଲାଗୁଛେ ସ୍କ୍ରିନଶଟ ନେଇକରି ଫଟୋ ମାଗଲେ ଫୁଲ ଶାଢ଼ୀର ଫଟୋଟା ମିଲିଯିବା। ପୁରାପୁରି ମିଲିଯିବା। ଅନଲାଇନ ଅଫଲାଇନ ସବୁ ଅଛେ। ଏଟା ବି 3000 ଟଙ୍କା ଅଛେ। ସିଙ୍ଗଲ ନେଲେ ବି ଅନଲାଇନ ଦିଆ ହେବା ନା? ନେଲେ ବି ହେବା, ଯେ ବିହା କରି ନେଲେ ବି ହେବା, ଦୁକାନ ବାଲେ ଆସିକି ନେଲେ ବି ହେବା। ଏଟା ବି 3000 ଟଙ୍କା। 3000 ଟଙ୍କା। ଏଟା ଗୋଟେ ଆସିଗଲା ଦେଖୁନ୍। ଦେଖୁନ୍, ଏଟା ବି 3000 ଟଙ୍କା। 3000 ଟଙ୍କା। କାମ ବି ଭଲ ଅଛେ। ତାର ବାଦ ଦେଖିଦେମା, ଏଟା ଗୋଟେ ଆସିଗଲା ଲାଇଟ୍ କଲର ଉପରେ। 2700 ଟଙ୍କାରେ ଆସିଯିବା। 2700 ଟଙ୍କାରେ। ତାର ବାଦ ଆସିଗଲା ସବୁ କଲର ଅପସନ। ବି ଗୋଟେ ଅଛେ। ଏଟା ହଳଦୀ ଫଙ୍କସନ ଲାଗି ବି ନେଇ ପାରବେ, ବିହା ଘରିଆର ଲାଗି ଦେଖୁନ୍। ଏଟା ବି 2700 ଟଙ୍କାରେ ଆସିଯିବା। 2700 ଟଙ୍କାରେ ଆପଣ ମାନେ ନେଇ ପାରବେ। ଆଉ ପେପର ମଡେଲ କିଛି ଦେଖେଇଦେମା ଆମେ ଏଛେନ୍। ପେପର ବର୍ଡର ଉପରେ। ଏଟା ଗୋଟେ ଛୋଟ ଛୋଟ କାମ ହେଇଛେ। ଏଇଟା 3700 ଟଙ୍କାରେ ଆସିଯିବା। 3700, ରାଉଣ୍ଡ ଟେରାକୋଟାରେ। ଏଇଟା ଗୋଟେ ଦେଖୁନ୍, ମାନେ ସପ୍ଟା ପଟର କାମ ଅଛେ, ଏଇଟା 4000 ଟଙ୍କାରେ ଆସିଯିବା। 4000 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଗୋଟେ ଦେଖୁନ୍, 3D pattern ଉପରେ ଅଛି। ଆଉ 3200 ଟଙ୍କାରେ ଆସିଯିବା। 3200 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଆସିଲା 3500 ଟଙ୍କା। ଏଇଟା ଅଛି ଟେରାକୋଟା, ସବୁ ଡିଜାଇନ ଉପରେ ଆପଣଙ୍କୁ ମିଲିଯିବା। 3400 ଟଙ୍କାରେ ଆସିଯିବା। ଏଇଟା 3400 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଲାଇଟ୍ କଲର ବି ଦେଖୁନ୍। 3600 ଟଙ୍କାରେ ଆସିଯିବା। 3600 ଟଙ୍କାରେ। ତାପରେ ନାଇଁ ସପ୍ଟା ପଟ ଗୋଟେ ଡିଜାଇନଟେ ଦେଖୁନ୍, ପୁରା ଭଲ ଲାଗବା। ଥାନ ଉପରେ। ଖୋଲିକରି ଦେଖେଇ ଦଉଛେ। ଏଇଟା ଦେଖୁନ୍, ଥାନ ଉପରେ ଏଇଟା ଆସିଯାଉଛି ସପ୍ଟା ଡିଜାଇନ ଉପରେ, ଏଇଟା ହଉଛି ଆଞ୍ଚଲଟା ତାର। ବଡି ସାରା ପୁରା ସପ୍ଟା କାମ ଅଛେ। ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛେ? ଇତାର ପ୍ରାଇସ୍ ଟା ଆସିଯିବା 4800 ଟଙ୍କା ଆସିଯିବା। 4800 ଟଙ୍କାରେ। ଦେଖୁନ୍, ଲୋ ପ୍ରାଇସ୍ ରେ ପୁରା ବେଷ୍ଟ କଲେକ୍ସନ ରେ ଏଇଟା ଆସିଯାଇଛେ। ଆପଣ ମାନେ ନେଇ ପାରବେ ସପ୍ଟା ଡିଜାଇନ କେତେ କମ ପ୍ରାଇସ୍ ରେ ପୁରା। ଦେଖୁନ୍, ଶଙ୍ଖ ଶଙ୍ଖ ଡିଜାଇନ ଉପରେ। ଛୋଟ ଛୋଟ ଶଙ୍ଖରେ ଫୁଲ ଶାଢ଼ୀଟା ଅଛି ନାଇଁ କି? ପୁରା ବଡି ସାରା କାମ ହେ। 4000 ଟଙ୍କାରେ ଆସିଯିବା। 4000। ଏଇଟା ସବୁ ଥାନ ଉପରେ। ଏଇଟା ଗୋଟେ। ଏଛେନ୍ ନାକେ ବ୍ଲାଉଜ ପିସ୍ ବାଲା ମଡେଲ, ସେ ବର୍ଡର କାମ ବାଲା ଦେଖେଇ ଦଉଛେ। ଏଇଟା ବି ଶଙ୍ଖ ଡିଜାଇନ ରେ ରାଉଣ୍ଡ ଉପରେ ଅଛି, ଦେଖୁନ୍। ଏଇଟା ବି ରାଉଣ୍ଡ ଉପରେ ଶଙ୍ଖ କାମ। ଆଞ୍ଚଲ ବି ଦେଖୁନ୍, ପୁରା ବଡ଼ଟେ ଆଞ୍ଚଲ ଆସବା, ବ୍ଲାଉଜ ପିସ୍ ବି ବାହାରବା ଏଥି। ଦେଖୁନ୍, ଏଇଟା ବ୍ଲାଉଜ ପିସ୍ ବି ଆସି ଧଡ଼ିର ବର୍ଡର କାମ ବି ସାଇନିଂ ବର୍ଡର ଅଛି। ହଁ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହବା? ଇତାର ପ୍ରାଇସ୍ ଟା 5000 ଟଙ୍କା ଖାଲି। 5000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି ଦେଖୁନ୍। ଏଇଟା ଗୋଟେ ଆସିଗଲା ପିଙ୍କ କଲର ରେ, ପିଙ୍କ ରେ ଏଇଟା ବ୍ଲୁ କଲର। ମଡେଲ କାମ ଅଛି, ମୟୂର ମଡେଲ କାମ ଅଛି। ଏଇଟା ବି 5000 ଟଙ୍କାରେ ଆସିଯିବା। 5000 ଟଙ୍କାରେ। ଆଉ ଏଇଟା ସେ କୋଣାର୍କ ଚକର ମଡେଲ ଅଛି, ରାଉଣ୍ଡ ରାଉଣ୍ଡ ବାଲା, ଏଇଟା ବି 5000 ଟଙ୍କାରେ ଆସିଯିବା। ସେମ୍ 5000 ଟଙ୍କା। ଏଥି ସବୁଥି ବ୍ଲାଉଜ ପିସ୍ ବାହାରବା। ଏଇଟା ଯେନ୍ଥିରେ ବ୍ଲାଉଜ ପିସ୍ ଆସୁଛେ କୁହା ହଉଛେ ନାଇଁ କେଁ? ଏଇଟା 4500 ଆସିଯିବା। କେନ୍ଟା ଏଇଟା? ହଁ, ଏଇଟା ବ୍ଲୁଟା। ଏଇଟା ବି କଫି କଲର, ଏଇଟା ବି 4500। 4.5ରେ। ଦେଖୁନ୍, ତାର ବାଦ ଆସିଗଲା ଏଇଟା। ଏଇଟା ନାଇଁ କି ମୟୂର ଡିଜାଇନ ର। ଦେଖ, ନୂଆ ପ୍ୟାଟର୍ନ ଆସିଛେ। ଏଇଟା ବି 4500। 4500 ଟଙ୍କାରେ। ସବୁ ଯେନ୍ଟା ଲେଟେଷ୍ଟ ପ୍ୟାଟର୍ନ ମାନେ ଆସିଛେ, ସେଟା ଦେଖା ହଉଛେ ଆପଣଙ୍କୁ। ମୟୂର, ଦେଖ, ଲାଇଟ୍ କଲର। ମିଲନ ଡିଜାଇନ ଟାଇପ ରେ ଅଛି ନାଇଁ କେଁ? ଏଇଟା ବି 4200 ଟଙ୍କାରେ ଆସିଯିବା। 4200 ଟଙ୍କାରେ। ଏଇଟା ଗୋଟେ 3D pattern ଉପରେ ଆସିଗଲା। ଏଇଟା 3700। 3700 ଟଙ୍କାରେ। ଏଇଟା ବି ଏଠି ସବୁଥି ବ୍ଲାଉଜ ପିସ୍ ଆସବା। ଏଇଟା ବି 3700। 3700 ଟଙ୍କାରେ। ଆଉ ଜଣେ ଯଦି ବୁକିଂ କଲେ କେତେ ଦିନରେ ପହଞ୍ଚି ଯାଉଛି? ଓଡ଼ିଶା ଭିତରେ ହେଇ ନାଇଁ କି 3ରୁ 4 ଦିନ ଲାଗବା। ଆଉ ଓଡ଼ିଶା ବାହାରେ ହେଲା ବେଲେ 5-6 ଦିନ ଲାଗବା। ଆଉ ଜଣେ ଆସି ବି ପାରବେ ନାଇଁ କେଁ? ହଁ, ଆସି ବି ଆସିଲେ ବି ସବୁ ନେଇ ପାରବେ। ଖାଲି କଲ୍ କରବେ ବୋଲେ ଆମେ ଆଡ୍ରେସ ଟା ଦେଇଦେମୁ। ସମ୍ବଲପୁର ସମଲେଶ୍ୱରୀ ମନ୍ଦିର ପାଖେ ଆମର ଘରଟା, ବଡ ବଜାର ଛକ, କୁଷ୍ଟାପଡ଼ା। ଏଇଟା ବି 3700। ଏଇଟା? 3700। 3700 ଟଙ୍କାରେ। ଆଉ ସମଲେଇ ମନ୍ଦିର ତକ ଆସିଲେ ବି ରିସିଭ କରି ଯିବେ। ହଁ। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ। 4500। 4500 ଟଙ୍କାରେ। ତାପରେ ଆମେ ନାକି ବିଚିତ୍ରାପୁରୀ ଏଇଟା ଦେଖାମା ଶାଢ଼ୀ, ମାନେ ଫୁଲ ଟ୍ରେଡିସନାଲ ହେ। ଯେନ୍ଟା କି ସବୁବେଲେ ସବୁବେଲେ ଟ୍ରେଡିସନାଲ ଏଇଟା। ତାର ମାର୍କେଟ କେବେ ବି ନାଇଁ କମେ, ପୁରା ହାଇ ରେଞ୍ଜ ଉପରେ ଅଛି। ହଁ, ଦେଖୁନ୍, ଏଇଟା ଅରେଞ୍ଜ ରେ ବ୍ଲାକ୍ ର ପ୍ରାଇସ୍ ଟା ହେଲା 5800 ଟଙ୍କା। 5800। ଏଇଟା colour option. Colour option. Red black colour. ଦେଖୁନ୍, ଫଙ୍କସନ ମାନକେ ଏଇଟା ପିନ୍ଧି ପାରବେ। ଆଉ ଇଟା ଆସିଗଲା ପର୍ପଲ କଲରରେ, ନୂଆ କଲରରେ ଆସିଛେ। 5800 ଲେଖା। ସେମ୍ ପ୍ରାଇସ୍ ରହୁଛେ ସବୁଥି। ଇଟା ଗୁଟେ। ଏ 5800। ଇଟା ଗୁଟେ ବ୍ଲାଉଜ ପିସ୍ ବାଲା ଦେଖେଇ ଦଉଛେ ମୁଇଁ। ଇଥିରେ ବ୍ଲାଉଜ ପିସ୍ ନାଇଁ ଥାଏ? ନାଇଁ, ବାକି ହେଥି ବ୍ଲାଉଜ ପିସ୍ ତ ନାଇଁ ଆସେ। ଇଥି ବ୍ଲାଉଜ ପିସ୍ ଆସିଛେ। ଇଟା ଟିକେ ଅଧିକା ପଡବା। ଇଟା ହଉଛେ ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ କାଣା ରହବା? ଇଟାର ପ୍ରାଇସ୍‌ଟା 6300। 6300 ଟଙ୍କାରେ। 300। ଦେଖୁନ୍, 6300 ଟଙ୍କାରେ ଆପଣଙ୍କୁ ଇଟା ମିଲି ଯାଉଛେ। ତାପରେ ଇଟା ନାଇକେ ସପ୍ଟା ପଟ ଡିଜାଇନରେ କାମ ହେଇଛେ। ହଁ। ଦେଖୁନ୍। ସପ୍ଟା ଡିଜାଇନ ଉପରେ ଇଟା। ନର୍ତକୀ ଡିଜାଇନର କାମ ଦେଇଛେ। ପେରପେରେ ଡିଜାଇନରେ। 6500। ଇଟା 6500। ଇଟା ଗୋଟେ ଆସିଗଲା ଦେଖୁନ୍, ସପ୍ଟା ଡିଜାଇନ। ଇଟା ବି ପେରପେରେ ଉପରେ ଅଛେ। ଇଟାର ପ୍ରାଇସ୍? 6500। 6500। ଦେଖୁନ୍, ସବୁ କଲେକ୍ସନ ଆପଣଙ୍କୁ ଦେଖା ହଉଛେ, A to Z। ଆପଣଙ୍କୁ ଯେନ୍ଟା ବି ଭଲ ଲାଗୁଛେ, ଟିକେ ବୁକିଂ କରୁନ୍। ଆଉ ଭିଡିଓଟା ଭଲ ଲାଗୁଥିଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଇଟା ଆସିଗଲା। ଇଟା ପୁରା ବହୁତ ଫାଇନ ସୂତା ପୁରା, ଯାହାକେ କହେସନ୍ କି। କାମ ପୁରା ତ ଦେଖିଲେ ଜଣା ପଡୁଛେ, ନାଇଁ କି? ମାଛ ବର୍ଡର ବି ଅଛେ। ପୁରାପୁରି ବହୁତ ଫାଇନ ଆସବା ସୂତା ଇଟା। ହଁ। ଆଉ ତାର ବ୍ଲାଉଜ ପିସ୍ ଆସୁଛେ? ନାଇଁ, ବ୍ଲାଉଜ ପିସ୍ ନା ଆସେ ଏଥି। ଆଉ ତାର ପ୍ରାଇସ୍? 6200 ଟଙ୍କା ଖାଲି। 6200 ଟଙ୍କାରେ ଆସିଯାଉଛେ। ଦେଖୁନ୍, କେତେ ସାଫ କାମ ହେଇଛେ। ଉତ୍କଳ ଲକ୍ଷ୍ମୀ। ଇଟା ସବୁ ଟ୍ରେଡିସନାଲ କଲେକ୍ସନ ମାନେ। ଉତ୍କଳ ଲକ୍ଷ୍ମୀ, ଅଶ୍ବିନୀ, ବିଚିତ୍ରାପୁରୀ, ଇଟା ମାନେ ତ ସବୁବେଲେ ମାର୍କେଟରେ ଚାଲିଛେ। ସବୁବେଲେ ମାର୍କେଟରେ ଛାଇଛେ ଇଟା ପୁରା। ଇତାର ମାର୍କେଟ ନାଇଁ ଦବେ। ଆଉ ଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍‌ଟା କାଣା ରହବା? ଇଟା 6500। 6500, ଡବଲ ବର୍ଡର ଉପରେ। ହଁ, ଡବଲ ବର୍ଡର। ଇଟା ସିଙ୍ଗଲ ବର୍ଡର ବି ମିଲି ଯାଏସି ନା? ହଁ, ସିଙ୍ଗଲ ବର୍ଡର ବି ଆସି। ସିଙ୍ଗଲ ବର୍ଡରରେ ନାଇକେ ସପ୍ଟା ପଟ କାମ ହେଲେ ଟିକେ ଅଧିକା ରେଟ୍ ଆସି। ଇଟା ଖାଲି ବାନ୍ଧ କାମ। ଏଛେ ନାଇକେ ଡବଲ ବର୍ଡର ଉପରେ ମୁଇଁ ଦେଖେଇ ଦଉଛେ କିଛି ଶାଢ଼ୀ। ମାଛ ବର୍ଡର। ଖୁଲିକରି, ହଁ। ଇଟା ହଉଛେ ଇଟା ଫୁଲ ବଡିଟା। ଆଉ ତାର ଆଞ୍ଚଲଟା ଦେଖିଦେମା, ଦେଖୁନ୍। ଆଞ୍ଚଲଟା ବି ଦେଖୁନ୍। ମାଛ ଡିଜାଇନରେ ଅଛି, ଚକ୍ର ଡିଜାଇନ। ଆଉ ତାର ପ୍ରାଇସ୍ କାଣା ରହୁଛେ? ଇତାର ପ୍ରାଇସ୍‌ଟା 6000 ଟଙ୍କା। 6000 ଟଙ୍କାରେ। ଦେଖୁନ୍। ଡବଲ ବର୍ଡର ମାଛ ଧଡ଼ି ବର୍ଡରଟା ଯେନ୍ଟା ନେବେ, ସବୁ 6000 ଲେଖା। ଏଟା 6000 ଟଙ୍କାରେ ଆସି ଯାଉଛେ। ରାମା ଗ୍ରୀନରେ ଆସିଗଲା। ଏଟା ରାମା ଗ୍ରୀନରେ 3D pattern. ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ। ଯେ ଯେତେ ଜଲଦି ପାରୁଛ, ସାଙ୍ଗେ ସାଙ୍ଗେ ବୁକିଂ କରି ପକ, ନାହେଲେ ଅର୍ଡର ବି କରି ପକ ଅନଲାଇନ। ନାହେଲେ ସବୁ ନାହେଲେ ଷ୍ଟକ୍ ଆଉଟ୍ ହେଇଯାଉଛେ। ଏ ଛୋଟ ଛୋଟ କାମ ଅଛି। ଏଟା ସବୁ 6000 ଲେଖା। ଯେନ୍ଟା ନେବେ? ଯେନ୍ଟା ନେବେ 6000। ଦେଖୁନ୍, 6000 ଟଙ୍କାରେ ଆପଣଙ୍କୁ କେତେ ସୁନ୍ଦର ସୁନ୍ଦର ଡିଜାଇନ ମିଲୁଛେ ଦେଖୁନ୍। ସେଟା ଗୋଟେ ଦେଖାଲି 3D pattern, ଏଟା ବି ଗୋଟେ 3D pattern. ଏଟା ଗୋଟେ ଦୁଇଟା ଅଛି, ମାନେ ଡିଜାଇନଟା ମସ୍ତ ଲାଗୁଛେ। ଆର୍ ଡିଜାଇନ ବନେଇ ନାଇଁ ପାରନ୍, ବହୁତ ଭଲ କାମ ଦେଇଛେ। ସେମ୍ 6000। 6000। ଏଟା ନାଇକେ ନର୍ତକୀ ଉପରେ। କୋଣାର୍କ ପ୍ୟାଟର୍ନ। ହଁ, କୋଣାର୍କ ପ୍ୟାଟର୍ନ କାମ ଅଛେ। ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ତ କଟନ ପାଟ ଭଳିଆ ଲାଗୁଛେ। ଏଟା ନାଇକେ ସବ୍ କଲର ଅଛେ। ଏଟାର ପ୍ରାଇସ୍‌ଟା? 6000। ସେମ୍ 6? 6। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ଆସିଗଲା ତାର ବାଦ। ତାପରେ ଏଟା ବି ରେଡ୍ ବ୍ଲୁ ଉପରେ। ଏଟା ବି 6000 ଟଙ୍କା। 6000 ଟଙ୍କା। ଏଟା ଗୋଟେ ପିଙ୍କ ଆଉ ଦେଖୁନ୍ ବ୍ଲୁ କଲର କମ୍ବିନେସନ, ସେ କଲସି ଗଡୁ ଡିଜାଇନରେ। ଆଉ ତାର ପ୍ରାଇସ୍‌ଟା? ଏଟା ବି 6000 ଟଙ୍କା ଆସିଯିବା। ଏଟା ଗୋଟେ ଆସିଗଲା ସ୍କାଏ କଲରରେ। ସ୍କାଏ କଲରରେ ଦେଖୁନ୍। ଏଟା ପାଟ କଲରରେ। ଟଙ୍କା ଆସିଯିବା। 6000 ଟଙ୍କାରେ। ଏଟା ବ୍ଲୁ କଲର, ରେଡ୍ କଲର କମ୍ବିନେସନରେ ଅଛି। ଡବଲ ବର୍ଡର କି ଦେଖୁଛୁ ଆମେ, ତାପରେ ନାକି କିଛି ଧଡ଼ି ସପ୍ଟା ଡିଜାଇନ ଦେଖେଇଦେମା। ଧଡ଼ି ସପ୍ଟା ଉପରେ କେତେଟା ଆମେ କଲେକ୍ସନ ଦେଖିଦେମା। ଦେଖୁନ୍, ଏଟା ସପ୍ଟା ଡିଜାଇନରେ, ସିଙ୍ଗଲ ବର୍ଡରରେ ତିନି ଧାଡ଼ି ସପ୍ଟା ଅଛି। ହଁ, ଏଟା ସେ ଷ୍ଟାର ଉପରେ। ହଁ, ଷ୍ଟାଣ୍ଡାର୍ଡ ବର୍ଡର ଉପରେ ଅଛି। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଆଉ ସପ୍ଟା ଡିଜାଇନଟା ତ ପୁରା ଦକ୍ କରୁଛେ। ଏଟା ହଉଛେ ଆଞ୍ଚଲ, ଏଟା ହଉଛେ ଫୁଲ ବଡିଟା ପିଙ୍କ କଲରରେ ରେଡ୍‌ର କମ୍ବିନେସନ। ଆଉ ତାର ପ୍ରାଇସ୍‌ଟା? 9000 ଟଙ୍କାରେ ଏଟା ଆସିଯିବା। 9000 ଟଙ୍କାରେ? ମାତ୍ର 9000। 9000 ଏଇଟା ଆସିଯାଉଛେ। ଏଟା ଆମେ ନାକି ଥମ୍ବନେଲରେ ଦେଇଥିଲୁ, ଏଟା ଦେଖୁନ୍। ଏଟା ମାଛ ମିଲନରେ ଅଛି ନେ? ହଁ। ଆଉ ତାର ପ୍ରାଇସ୍‌ଟା? ସପ୍ଟା, ଆଉ 9500। ଏଟା ଗୋଟେ ଦେଖୁନ୍, ଏଟା ସବୁ ମିଲନ ଉପରେ। ଏଟା ଗୋଟେ ଆସିଗଲା ପେରେ ପେରେ ଡିଜାଇନରେ ମିଲନ ଅଛି। ଏଟାର ପ୍ରାଇସ୍‌ଟା କାଣା ରହବା? 11,000 ଟଙ୍କା ଆସିଯିବା। 11,000 ଟଙ୍କାରେ। ଏଟା ଗୋଟେ ଦେଖୁନ୍, ସବୁ ତ ସପ୍ଟା ଡିଜାଇନ ମାନେ କେତେ ସୁନ୍ଦର ଲାଗୁଛେ ଦେଖୁନ୍। ମାନେ ହାଇ ଫାଇ କ୍ୱାଲିଟିର ଦେଖଉଛୁ। ହଁ। ଆଉ ତାର ପ୍ରାଇସ୍ କାଣା ରହବା? ଇତାର ଆସିଯିବା 12,000 ଟଙ୍କା। ସବୁ ବେଷ୍ଟ ବେଷ୍ଟ ଡିଜାଇନରେ ଅଛି ଦେଖୁନ୍। ଲେଟେଷ୍ଟ କଲେକ୍ସନ, ଲେଟେଷ୍ଟ ପ୍ୟାଟର୍ନ ଉପରେ ଆପଣଙ୍କୁ ମିଳିଯିବା। କୋଣାର୍କ ମଡେଲ କାମ ଅଛି, 9000 ଟଙ୍କା ଆସିଯିବା। ଏଟା ଗୋଟେ ପିଙ୍କ କଲରରେ ଅଛି। ଏଟା ବି ଷ୍ଟାର ସପ୍ଟା, 9000। ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ପେରେ ପେରେ ଡିଜାଇନରେ ଅଛି। ଏଟା ବି ପେରେ ପେରେ ଡିଜାଇନରେ। ଏଥି ବ୍ଲାଉଜ ପିସ୍‌ରେ ୱାର୍କ କାମ ବି ଆସିଯିବା। ଏଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ହଁ, ବ୍ଲାଉଜ ପିସ୍‌ରେ ୱାର୍କ କାମ ଅଛି। ଦେଖୁନ୍, ଗ୍ରେ କଲରରେ ଅଛି ଏଟା। ଆଉ ସପ୍ଟାର ୱାର୍କ କାମ ଅଛି। ରେଡ୍ କଲରରେ ଆଞ୍ଚଲ ଆଉ ସପ୍ଟା। ଆଞ୍ଚଲଟା ଏଇଟା ଆସିଯିବା। ଆଉ ତାର ପ୍ରାଇସ୍‌ଟା? 11,500। 11,500 ଟଙ୍କାରେ ଆସି ଯାଉଛି। ତାପରେ ଷ୍ଟାଣ୍ଡାର୍ଡ ବର୍ଡରରେ ଏଟା ନାଇଁ କେ ସପ୍ଟା ଡିଜାଇନ। ଷ୍ଟାଣ୍ଡାର୍ଡ ବର୍ଡରରେ। 8000 ଟଙ୍କାରେ ଆସିଯିବା। 8000 ଟଙ୍କା। ତାପରେ ଏଟା ନାଇଁ କେ ଦୁଲହନ ସପ୍ଟା କହେସନ୍, ଦେଖୁନ୍। ଏଟା? ଦୁଲହନ ସପ୍ଟା। ଦୁଲହନ ସପ୍ଟା। ଡବଲ ବର୍ଡରରେ ମାଛ ବର୍ଡର। ଦେଖୁନ୍, କେତେ ଲୁକ୍ସ ଲାଗୁଛେ, ଖାଲି ଦେଖୁନ୍, ସାଇନିଂ ଅଛେ। ଆଉ ତାର ପ୍ରାଇସ୍ କାଣା ରହୁଛେ? ଇତାର ପ୍ରାଇସଟା 10,000 ଟଙ୍କା। 10,000 ଟଙ୍କାରେ। ଏଟା ଗୋଟେ ଆସିଗଲା, ଦେଖୁନ୍। ଏଟା ଗୋଟେ ବି ସପ୍ଟା ଡିଜାଇନଟା ବହୁତ ବଢିଆ ଲାଗୁଛେ। ତାର ପ୍ରାଇସଟା? 11,000। 11,000 ଟଙ୍କାରେ ଦେଖୁନ୍। ତାପରେ ଏଟା ବି ଦେଖୁନ୍। ସପ୍ଟା କାମ ଅଛେ, ଷ୍ଟାର ସପ୍ଟା। ଚାର୍ ଧାଡ଼ି ପୁରା ରହୁଛେ। ଚାର୍ ଧାଡ଼ି। ଏଥି ବି ନାଇଁ କେ ବ୍ଲାଉଜ ପିସରେ ୱାର୍କ କାମ ଆସବା। ଆଞ୍ଚଲ ବି ସେମ୍ ସପ୍ଟା ଡିଜାଇନ ରହୁଛେ। ଆଞ୍ଚଲରେ ବି ସପ୍ଟା କାମ। ଏଇଟା? ଏଟା ୱାର୍କ। Blouse piece work. Blouse ପିସରେ ୱାର୍କ କାମ ଆସବା। ଆଉ ତାର ପ୍ରାଇସ୍ କାଣା ରହେବା? ଇତାର ପ୍ରାଇସଟା ଆସବା 9800। 9800 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ମିଲି ଯାଉଛି, ଦେଖୁନ୍। ଆଉ କେତେ ସୁନ୍ଦର ଲାଗୁଛେ କଲର କମ୍ବିନେସନ ବି। ତାର ବାଦ ଆସିଗଲା ଏବେ। ଛଅ ବର୍ଡର, ଛଅ ବର୍ଡରର ଡିଜାଇନର କାମ। ଏଟା 7000 ଟଙ୍କାରେ ଆସିଯିବା। 7000 ଟଙ୍କାରେ। ଦେଖୁନ୍, ଏଟା ମାନେ ବି ବିହାଘରରେ ବହୁତ ଚଲସି ନାଇଁ କେଁ? ବିହାଘରରେ ବହୁତ ଚଲସି। ମାନେ ସେଟା ତ ଗୁଟେ ଦେଖାଲି, ତାର ଆହୁରି ବି ଗୁଟେ କଲରଟେ ଆବା ଦେଖିଦିଏ। ଏଟା ସବୁ ସେମ୍ ପ୍ରାଇସ୍ ରହୁଛେ, 7? ଏଟା ବି 7000 ଟଙ୍କାରେ ଆସିଯିବା। ଏଟା ଗୁଟେ ଦେଖୁନ୍, ହାତୀ ଡିଜାଇନ ଉପରେ ଏଟା ଅଛି। ଆଉ ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍ ଏଟା। ଫେନ୍ସି ବର୍ଡର ଉପରେ। Fancy border. ଆଉ ଡିଜାଇନଟା ଦେଖୁନ୍, କେତେ ବଢିଆ ଲାଗୁଛେ। ଆସିଯିବା। ସେମ୍ 7000 ଟଙ୍କା। ଏଟା ଗୁଟେ ପିଙ୍କରେ ଅଛି ଦେଖୁନ୍, ବ୍ଲୁ କଲର କମ୍ବିନେସନ, 7000 ଟଙ୍କା। ଏଟା ଗୁଟେ ବି 7000। ଏଟା ବି 7000। କୋଠି ଏଟା ନାଇଁ କେ 6500ରେ ଆସିଯିବା। ଏଟା? 6500। 6500 ଟଙ୍କାରେ ନବକୋଠି। ଦେଖୁନ୍, ଆଉ ଇ ନବକୋଠିଟା ଡିମାଣ୍ଡଟା ଇତାର ବହୁତ ଅଛି ନାଇଁ? ହଁ, ଇତାର ଡିମାଣ୍ଡ ବହୁତ ଅଛି। ଏଟା ଆସିଗଲା ତିନ୍ ବର୍ଡରରେ। ଏଟା ବି 6500ରେ ମିଲିଯିବା। 6500ରେ? ଏଟା ତ ଆଗୁ 8000, 8500 ନାଇଁ ଦେଲେ ଇ ଡିଜାଇନଟା ନାଇଁ ମିଲୁଥାଏ ନାଇଁ? ନାଇଁ ମିଲୁଥାଏ, 8.5, 9 ଲେଖା ଥିଲା। ଯେନ୍ଟା କି ରେଟ୍ ମାନେ ସବୁ କମି ଯାଇଛେ। ଏଛେନ୍ ନାଇଁ କେ ମିକ୍ସ ପାଟ ଦେଖାମା। ଏବେ ମିକ୍ସ ପାଟର କେତେଟା କଲେକ୍ସନ ଦେଖିଦେମା। ଦେଖୁନ୍। ଦେଖୁନ୍, ଇତାର ପ୍ରାଇସ୍ କାଣା ରହୁଛେ? 7500। 7500। ଏଟା ଗୋଟେ ପେରେ ପେରେ ଡିଜାଇନ ଉପରେ ଆସିଗଲା। ବିହାଘରିଆ ଲାଗି ଆପଣ ମାନେ ନେଇ ପାରବେ। ଇତାର ପ୍ରାଇସ୍ ସେମ୍ ରହୁଛେ? 7500। ଏଟା ଗୋଟେ ସାଇନିଂ ଦେଖୁନ୍, କେତେ ବଢିଆ ରହୁଛେ। ଏଟା ଗୋଟେ ଦେଖୁନ୍, 9000 ଟଙ୍କାରେ ଆସିଯିବା। 9000 ଟଙ୍କାରେ। ତାର ବାଦ ଏଟା ଗୋଟେ ଆସିଗଲା, ବ୍ଲୁରେ ଅଛେ, ପର୍ପଲ କଲର କମ୍ବିନେସନ। ଏଟା ପ୍ରାଇସ୍? 9500। 9500 ଟଙ୍କା। ଏଟା ରାଉଣ୍ଡ ଟେରାକୋଟା ଉପରେ କଫିର କମ୍ବିନେସନ ଅଛି। ଏଟା ବି ଦେଖୁନ୍, 9000 ଟଙ୍କାରେ ଆସିଯିବା। ଅରିଜିନାଲ ଦେଖୁନ୍। ତାର ବାଦ ଏଟା ଦେଖମା, ଏଟା ଗୋଲ୍ଡେନ କଲରରେ କାମ ହେଇଛେ ବୋଲି ସାଇନିଂ ବହୁତ ବଢିଆ ହଉଛେ, ନାଇଁ? ସାଇନିଂ ଆସୁଛେ ଏଟା। ଅରିଜିନାଲ ପାଟ ବୋଲବେ ଯେ ଦୂରୁ ଦେଖଲେ, ନାଇଁ? ଯେ ଦେଖବେ ଦୂରୁ ପୁରା ଅରିଜିନାଲ ପାଟ କହେବେ। ଏଟା ନାଇଁ କେ 9500। ତାର ବାଦ ଆସିଗଲା, ଏଟା ଗୋଟେ ଦେଖୁନ୍। କଲର କମ୍ବିନେସନ ମାନେ କେତେ ବଢିଆ ରହୁଛେ। ରାନୀ କଲର ଏଟା ସାଇନିଂ, ଏଟା 9000 ଟଙ୍କା ଆସିଯିବା। 9000। ତାପରେ ନାଇଁ କି ଅରିଜିନାଲ ପାଟ କିଛି ଦେଖେଇଦେମା ଆମେ। କିଛିଟା ଦେଖେଇଦମୁ। କେତେଟା ବଛା ବଛା କଲେକ୍ସନ ଦେଖିଦେମା। ଦେଖୁନ୍। ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଟା ରେଟଟା ନାଇଁ କହୁଁ, ଆମକେ ନାଇଁ କଲ୍ କରବେ ବେଲେ କହିଦେମୁ ଆମେ। ଇ ଅରିଜିନାଲ ପାଟର ପ୍ରାଇସ୍ ମାନେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ସବୁ ଦୁଲହନ କଲେକ୍ସନ, ନାଇଁ କେ? ଏଇଟା ସବୁ ଅରିଜିନାଲ। ଏଇଟା ମାନେ ଆପଣ ମାନେ ନେଇ ପାରବେ ବିହାଘରିଆ ଲାଗି ଦୁଲହନ କଲେକ୍ସନ ଅରିଜିନାଲ ପାଟ ଉପରେ। ଦେଖୁନ୍, ବହୁତ ସାରା ଆଜି କଲେକ୍ସନ ଆସି ଯାଇଛେ। ଯାହାକେ ଯେନ୍ଟା ଭଲ ଅଛି ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍। ଇ ଟାଇପରେ ଏନ୍ତା ଡିଜାଇନ ମାନେ ତ ମିଲବାଟା କଡ଼ା ହେ, ଜଲଦି ଜଲଦି ଆସୁନ୍ ଆପଣ ମାନେ, ରବି ହ୍ୟାଣ୍ଡଲୁମରୁ ନେଇ ଯାଉନ୍। ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଛେ। କଲେକ୍ସନ ମାନେ ଅଛି ଦେଖୁନ୍। ତାପରେ ନାଇଁ କି ଆମେ ଏଇଟା ହାଫ ଟିସୁ ଦୁଇ ତିନିଟା ଦେଖେଇଦେମା। ହାଫ ଟିସୁରେ? ହାଫ ଟିସୁ ଉପରେ। ହାଫ ଟିସୁ ବି ଆସିଗଲାନ ନା? ହାଫ ଟିସୁ ବି ଆସିଗଲାନ। ଦେଖୁନ୍, ହାଫ ଟିସୁ ଉପରେ ଏଇଟା ବର୍ଡରଟା ଟିସୁ ଥିସି ଆଉ ଆଞ୍ଚଲଟା ଟିସୁ ଥିସି। ଆଞ୍ଚଲଟା। ଆଉ ବଡିଟା ଅରିଜିନାଲ ପାଟ। ହଁ, ଆଉ ବଡିଟା ଆଉ ସେ ବ୍ଲାଉଜ ପିସଟା ଅରିଜିନାଲ ପାଟ। ଫିର ବି ଏଇଟା କେତେ ରେଞ୍ଜ ତକ ଆଏସି ହାଫ ଟିସୁଟା ଷ୍ଟାର୍ଟିଂ? ହାଫ ଟିସୁ ବୋଲେ ହେ ନାଇଁ କି 17,500 ନୁ ଷ୍ଟାର୍ଟିଂ ହେ ଆଉ। ଡିଜାଇନ କାମ ଦେଖିକରି ରେଟ୍ ମାନେ ହେସି। ଆଉ କଲ୍ କଲେ ରେଟଟା, ପ୍ରପର ରେଟଟା ବତେଇ ଦେବେ ନାଇଁ କି? ହଁ, କଲ୍ କଲେ ନାଇଁ କି ଆମେ ସେ ଫଟୋ ବି ଦେଇଦେମୁ, ରେଟ୍ ବି ଦେଇଦେମୁ। ଏଇଟା ବି ହାଫ ଟିସୁରେ। ହଁ, ସବୁ ଏଇଟା ଡବଲ ବର୍ଡର, ଛଅ ବର୍ଡର ସବୁ ଆସି ଯାଉଛେ ହାଫ ଟିସୁରେ ଦେଖୁନ୍। ଏଇଟା ଗୋଟେ ଆସିଲା। ଆମର ନାକି ଭିଡିଓର ଲାଷ୍ଟ। ଏଇଟା ଗୋଟେ ବେଷ୍ଟ କଲେକ୍ସନଟେ ଅଛି ଦେଖୁନ୍, କେତେ ସୁନ୍ଦର ଲାଗବା ପିନ୍ଧିଲେ। ଦେଖୁନ୍, କଲର କମ୍ବିନେସନ ତ ମସ୍ତ ଅଛି। ଆଉ ଏନ୍ତା ତ ଇନୁ ଦେଖୁନ୍ ବହୁତ ସାରା ଆଉ ବି କଲେକ୍ସନ ଅଛି। ଆପଣ ମାନେ ଥରେ ରବି ହ୍ୟାଣ୍ଡଲୁମକେ ଭିଜିଟ କରୁନ୍, ଇନୁ ବହୁତ ବଢିଆ ବଢିଆ କଲେକ୍ସନ, ଲୋ ପ୍ରାଇସରୁ ନେଇକରି ହାଇ ପ୍ରାଇସ ତକ୍ ସବୁ ଦେଖି ପାରବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା ବେଲେ ଆମର ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୟ ମା ସମଲେଇ।